ହାଏ ଗାଇସ୍, ନମସ୍କାର, ଆପଣମାନକେ ସ୍ୱାଗତ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁନାଲ ଲାଇଫଷ୍ଟାଇଲ୍ ବ୍ଲଗ୍‌ରେ ଆଉ ନୂଆ ଭିଡ଼ିଓରେ। ଜୟ ମା ସମଲେଇ। କେନ୍ତା ଅଛ, କମେଣ୍ଟ କର। ଆଉ ମୁଇଁ ବହୁତ ବଢ଼ିଆ ଅଛେ। ଆଉ ଫାଇନାଲି ସକାଲୁ ସକାଲ ମାନେ 8 ବାଜିଗଲା, 8, 8:30 ହେଇଗଲା ନା। ଆଉ ଖେତ୍ ପଲେଇ ଆସିଛେଁ, ଦେଖିପାରବ। ଆଉ ଆଜିକା ପଲ୍ହା ମାରବାର ଅଛେ, ତ ଚାଲ ଆମେ ପହଲା ପୁଆଲ ଟିକେ ଆନିଯିମା, ବାନ୍ଧି କରି ଆନମା ବେଲେ ପଲ୍ହା ବାନ୍ଧବା ଲାଗି, ଦେଖିପାରବ। ତ ଚାଲ ପହଲା ଯିମା, ପହଞ୍ଚି ଯାଇଛେଁ। ଆଉ ଟାଇମ୍ ବି ହେଇଗଲା ନା, ଖରା ବି ବହୁତ ହଉଛେ। ଆଜି ତ କୁହୁଡ଼ି ପଡ଼ିଛେ, ନି ହେଟା ହେବାର୍ ତାଲି। ଯାଅ ପହଲା ଆନିକରି ରଖିଦେମା। ତ ଚାଲ ଗାଇସ୍, ଦେଖ, ଏତେ ଆନିକରି ରଖିଦେଇଛେଁ, ହେବା କି ନି ହେ ଯେ ଦେଖ ପଲ୍ହା। ଆଉ କମେଣ୍ଟ କର, ହେବା କି କେନ୍ତା ଯେ। ଏତେ ପଲ୍ହା ଅଛେ ଆଉ 10ଟା ବିଡ଼ା ଅଛେ, ହେବା କି କେନ୍ତା ଯେ। ତ ଚାଲ, ନାଇଁ ହେଲେ ଆର୍ ଆନି ଯିମା। ସୋ ଗାଇସ୍, ଦେଖ, ଏନ ଷ୍ଟାର୍ଟ ହେଇଗଲା ନା ପଲ୍ହା ମାରବାଟା। ଆଉ ଚାଲ, କେତେ ଜଲ୍ଦି ସାରୁଛନ୍ ଦେଖାଯିବା। ତ ହେତେବେଲେ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍, ଲାଇକ୍, ସେୟାର, କମେଣ୍ଟ କରିଦିଅ। ଆଉ ଭିଡ଼ିଓ କେନ୍ତାଟା ଆନମା କମେଣ୍ଟ କର। ସୋ ଗାଇସ୍, ଦେଖିପାରବ, ଏତେ ଏକା ମାରଲାନ ଆଉ ମାରୁଛନ୍ ସିଆଡ଼େ। ଏଟା ମୁଇଁ ସଜେଇ ଦେଇଛେଁ। ଆଉ ଦେଖ କେନ୍ତା ଭଲ୍ ଦିଶୁଛେ। ବଲଦ ଚରେଇ, ଆଉ ବଲଦଟା ଦେଖ ଛାଡ଼ି ଦେଇଛେଁ ଆକ୍ଚୁଆଲି ଯେ ସେଟା ପଲେଇଛେ, ତ ଆନି ଯିମା ଚାଲ। ସେ ନ ଅଛେ ଦେଖ ଏଟା, ଆଉ ବଟେ କେ ନ ଅଛେ, ନାଇଁ ଦିଶବାର୍। ତ ଚାଲ ଯିମା ସେ ନକେ। କାଣା ହେବ ଭାଇ, ଜୁମ୍ ଆଉଟ୍ ହଉ ନାହିଁ। ତ ଦୋସ୍ତ, କେନ୍ତା ଅଛ? କମେଣ୍ଟ କର ଆଉ ସପୋର୍ଟ ଟିକେ କର ଭାଇକେ ପୁରା, ଯେନ୍ତା କି ୟୁନିକ୍ ଭାଷାର ବ୍ଲଗ୍‌ଟା ଆନି ପାରବି। ଆଉ ତ ଚାଲ ସପୋର୍ଟ ଟିକେ କର। ଗାଇସ୍, ମୁଇଁ ଆସିଛେ, ଦେଖ ଏଟା ଚରୁଛେ। ଆଉ ଇନ ଗୁଟେ ଦେଖିଲି ଭାଇ, ଆମର୍ ଇନ ବି ଜାଗା ଡାଲୁଆ କରାହେଇଛେ ଆଉ ଚାଷ୍ ବାସ୍ ବି କରିଛନ୍। ତ ଚାଲ ଯିମା, ଟିକେ ବୁଲି ବୁଲା କରି ପଲେଇ ଆସ୍ମା। ଆଉ ତାର୍ ବାଡ଼ା ସେଫ୍ଟି, ପୁରା ସେଫ୍ଟି ବହୁତ ଅଛି। ହଁ, ତ ପୁରା ଭାଇ ପୁରା ତାର୍ ବାଡ଼ା ସବୁ ଆଡ଼େ ଦିଆ ହେଇଛେ। ତ ଚାଲ ଦେଖ କାଣା କାଣା ଜଗେଇଛନ୍ ଯେ ଭାଇ, ବହୁତ ବହୁତ ପୁରା ଚାଷ୍ କରିଛନ୍, ଦେଖିପାରବ। ପୁରା ଫୁଲ୍ ଏରିଆ। ଭାଇ, ବହୁତ ସୁବିଧା ଅଛେ। ଆଉ ଛୋଟିଆ ଘରଟେ, ବୋରୱେଲ୍ ଅଛେ। ଆଉ ଦେଖିପାରବ ପୁରା ସେଫ୍ଟି ଭାଇ, ସିଆଡ଼େ ଦେଖ ପୁରା ସେଫ୍ଟି ଅଛେ। ଆକ୍ଚୁଆଲି ଗାଇସ୍, ଖାଇ ଯାଇଥିଲେ ଆଉ ଆସିକରି ସରେଇ ଦେଲେନା ମୁଇଁ ଆସବାର୍ ପର୍ଯ୍ୟନ୍ତ, ଦେଖିପାରବ। ଆଉ ଇଟା ମୁଇଁ ସଜେଇଥିନି ଗୁଟେ ରିଲ୍ ଗୁଟେ ବନାବି ବୋଲିକରି, ତ ରିଲ୍‌ଟା ସୋ ଗାଇସ୍, ଏନ୍ତା ଅଛେ, ଏଟା ଖାଲି ଏନ୍ତା ରଖିଦେବାର୍ ପଡ଼ବା ଏଇଛନ୍। ତ ଚାଲ ଯିମା, ରଖିଦେମା ଏଟା ସବୁ, ଆଉ ଦେଖମା। ରଖିଦେଇଛେଁ। ଆଉ ଇନ ଅଧା ଭାଇ ଏନ ପୁରା ଲମ୍ବା ରଖିଦେଲେ ହେଇଯାଇଥିବା, ଲେକିନ୍ ରଖିନା କେଁ କରବ, ଏଇ ସାଇଡ୍ ବି ଦେବାର ଅଛେ ନା ଭାଇ, ହେଥିର୍ ଲାଗି ଏନ ରଖିଦେଇଛେଁ। ତ ଚାଲ।